କର, ନାଇଁ ତ ଫେର୍ 90 ପିଇକରି ତୋର ମଜା ଚଖାମି। ଫେର୍ ଠିଆ ହେଇଛୁ, କର। ଧର, ଇ ସବୁ ଉଣ, ଇ ଭଲସେ ବଣ୍ଢେଇ ଦେବ ଇ ଘର ଘୁରା। ଆଉ ଗୁଟେ ଶୁନ, ଖୁରିନା ଯେତେ ଅଛେ ମେନ୍ ଦେବ, ଆର୍ ଘରେ ରଖିଦେବ। ମୁଇଁ ଯାଉଛେଁ ବୁଲି ବୁଲା କରି ଆସ୍ମି, ସବୁ କାମ ସରବାର କଥା। କୁକୁର ଗୁଟେ ହେଇଥିଲେ ପଛେ ଲାତ ଦେଇଦେତା, କେନ୍ ହାଡ଼ ଉଡ଼ିଗଲେ ମିଲି ସେ ଯା। ଇଟା କାଣା ଯେ କିଏ ଜାନିଛେ? ଇ ଘରେ ତ ମୁଇଁ ମୁନୁଷ୍ ଏ କି ପଶୁ ଏ ଯେ ମୁଇଁ ଜାନି ନାଇଁ ପାରବାର୍। ମହାଜନ ଘର ବଏଲେ ଆଉ ଠକି ଦେଲେ। କାର ଗୁଟେ ବିଲ୍ଡିଂ ଘରକେ ଦେଖେଇ ଦେଲେ। ଆବି କରି ମାଏଟ୍ ଘରେ ଦେଖ ତ ପକେଇଛନ୍ ଯେ। ଖାଇବାର ପିଇବାର କେ କିଛି ନାଇଁ, ପଟ ପଟ ଭୁକେ ମରୁଛେଁ। ନାନୀ। ଏ ନାନୀ, କାଁ କରି ନ ଏତେ ମନ ଉଦାସ କରିକିରି ବସିଛୁ? କାଣ ହେଲା ତୋର? କିଛି ନାଇଁ କହବାର୍। କାଣ ହେଲା ଲୋ ତୋର? କାଣା କହେମି କହ ତ? ଦେଖ ତ, ତୁଇ କେଡ଼େ ୱାଇନ ଅଛୁ। ଆର୍ ମତେ ଯେ ମୋର୍ ମା ବୁଆ କେନ୍ତା ଘରେ ଆନି କରି ଛାଡ଼ି ଦେଇଛନ୍ ଦେଖ। ତୁଇ ହେଥିର୍ ଲାଗି ମନ ଉଦାସ କରି କାନ୍ଦୁଛୁ? ହରେ, ସକାଲ ବେଲେ ପେଟେ ପିଇବାର୍ ଲାଗି ପଇସା ମିଲୁଛେ। ଘରେ ଦେଖ ତ ଚୁଏଲ୍ ନୁହେଁ ଜଲବାର୍ ତେଲ୍ ଯେ। ଗାଧି ପାଧି କରି ଆଇଲି, ଘର ଦୁଆର ସଫା ସୁତରା କଲି, ରାନ୍ଧବାର୍ ଲାଗି ତ କିଛି ନାଇନ। ତୁଇ ନୁହେଁ ଖାଇବାର୍ ସକାଲୁ କିଛି? ଶୁନ୍, ଇଥିର୍ ଲାଗି ମୋର୍ ଆଇନୁ ମୁଇଁ ଶିଖିକରି ଆଇଛେଁ, ଜାନିଛୁ, 90 ପିଇବାର୍ଟା। କାଣା? 90। ହେ ଉଷୋ ଯଦି ଟିକେ ପିଇଦେଲୁ କି ନି, ତୋର୍ ଘଏତାକେ ଉଠ୍ ବେଲେ ଉଠବା, ବସ୍ ବେଲେ ବସବା, ଯେନ୍ତା ମୋର୍ ଘଏତାକେ ମୁଇଁ କରୁଛେଁ। ଜାନିଛୁ? ସତେ କହୁଛୁ? ହଁ। ବେଲେ ଆନିଦେବୁ ତ ଟିକେ। ଶୁନ୍, ମୁଇଁ ହେ ଉଷୋ ଆଜ୍ 4 ବଜେ ଆନିଦେମି। ତୁଇ ପିଇବୁ, ଆଉ ତୋର୍ ଘଏତାକେ ଉଠ୍ ବସ୍ କରବୁ, ଯେନ୍ତା ମୋର୍ ଘଏତା ଜାଣା କହେମି ତାଣା, ରାନ୍ଧ ବେଲେ ରାନ୍ଧସି, ଖୁରିକିନା ମାଞ୍ଜ ବେଲେ ଖୁରିକିନା ମାଞ୍ଜସି, ପୁରା ଜାନିଛୁ, ମୋର୍ କଥା ମାନିକରି ଚଲସି। ହେଥିର୍ ଲାଗି ତୁଇ ଏତେ ଖୁସ୍ ଅଛୁ ନାଇଁ? ହଁ। ଯା ନ ଆନିଦେବୁ। ଦରକାର ପଡ଼ଲେ ମୋର୍ କପଡ଼ା ଲତା ବି କାଚସି। ସତେ? ହଁ। ଯା ନ ଆନିଦେବୁ, ଇହାଦେ ଆନିଦେବୁ, ଯା ନ। ଶୁନ୍, ଇହାଦେ ଆନି ଦଉଛେଁ, ତୁଇ ପିଇବୁ। ହଁ। ତୁଇ ମନ ଉଦାସ ନାଇଁ କର। ନେ, ମୁଇଁ ଖାଇବାରଟା ବି ଆମର୍ ଘରୁ ଆନିଦେମି। ହଁ, ଯା ନ ଆନିଦେବୁ, ଯା। ହଁ। ତୋର୍ ଧରମ୍ ହେବା ରେ। ହଁ। ବଇସ୍ ତ ହେ, ମୁଇଁ ଆନି ଦଉଛେଁ। ହଁ। କୋଲା, କୋଲା, ମୁଇଁ କୋଲା ଭମର। ଆରେ କୋଲା, କୋଲା, ଚୁମି ଦେବି ଗାଲେ ତୁମର। କୋଲା ଭମର, ଚୁମି ଦେବି ଗାଲେ ତୁମର। କନ୍ୟା। ଏ ମାଝି। ଆରେ କନ୍ୟା। ଏ ଶଳା ବିହା ନା। କନ୍ୟା। କାଁ କରୁଥିଲୁ ରେ? ଆରେ କନ୍ୟା, ତୁଇ କାଁ କରି ଏତ୍କି ହଲୁଛୁ ବେ? ଆର୍ ଭେତା? କେନ୍କେ ଯାଇଥିଲ? ଭାଟି ଯାଇଥିଲି। ଭାଟିକେ ଯାଇଥିଲ? ତୁଇ ଯେ ବଡ଼ା ହସୁଛୁ ବେ। ହସ୍ମି ନାଇଁ? କାଁ କରି? ଆଜ୍ ମୁଇଁ ଘରେ ଥାଇ କରି ପିଇଛେଁ। ଇ ବାଇ ଘରେ ଥାଇକରି କାଣା ପିଇଛେ ରେ? ମାଝି ରେ, କାଣା ପିଇଛୁ? ଶୁନ୍। ଉଷୋ ପିଇଛେଁ। ଏ ଯେନ୍ ଝାଡ଼ା ହଉଥିଲା ଉଷୋ। ଏକ ନମ୍ବର। ସେ ସଂକୀର୍ତ୍ତନ। ହଁ। ତାର୍ କନିଆ ଯେନ୍ ପିଇସି ଉଷୋ। ବିନୋଦିନୀ। ଆନି ଦେଇଥିଲା। ଆଜି ତୁଇ ପିନ୍ଧଲୁ, ହଗି ହୁଗା ଗୁଲୁ ନ ବି ନୁହେଁ ଯାଉ। ଝୁରି ଟିକେ ନି ଖାଇମା, କେନା କରବି? ଶୁନ୍ ତ। ହଁ। ସବୁଦିନ ମୁଇଁ ରାନ୍ଧସି। ହଁ। ନା? ହଁ। ତୁଇ କରି ଆସୁ, ମତେ ଧମକାସୁ। ହଁ। ପିଟସୁ। ହଁ। ଜାନ ରାନ୍ଧବୁ। ଏ ବୁଆ, ମୁଇଁ ଅରା ପିଲା ହେଇକରି ରାନ୍ଧମି, ଆର୍ ମୋର୍ ମାଏଝି ତୁଇ ତା ବୋଲୁଛେ। କେନ୍ ହେଲା ରେ? ରାନ୍ଧବୁ କି ନି? ହେଁ? ରାନ୍ଧବୁ କି ନି? ମାଏଝି ତୁଇ ଆଏ କି ମୁଇଁ ଆଏ? ମୁଇଁ? ତ ତୁଇ ରାନ୍ଧବୁ ନା ମୁଇଁ ଖାଇମି? ଆର୍ ରାନ୍ଧ ଖାଇମା ଯେ। ସବୁଦିନ ମୁଇଁ ରାନ୍ଧସି କି ନି, ମୁଇଁ ଆଜ୍ ତୁଇ ରାନ୍ଧବୁ, ମୁଇଁ ଖାଇମି। ମୁଇଁ କେନୁ ରାନ୍ଧି ପାରମି ଯେ? ପାଏନ୍ ଆନବୁ। ପାଏନ୍ ଆନବି। ଗଞ୍ଜେ। ଚୁଲି ବସାବୁ। ମାଚିସ୍ ମାରବୁ। କାଠ୍ ଜଲାବୁ। ଭାତ୍ ରାନ୍ଧବୁ। ଚୁମା ଦେମି ତ। ଚୁମା ଦେମି। ରାନ୍ଧବୁ ଯା। ରାନ୍ଧବୁ ଯା। ମୁଇଁ ଅରା ପିଲା କେନ୍ତେ ରାନ୍ଧି ଜାନମି ରେ? ତୋତେ କାଣା ହେଇଛେ? ଉଷୁମ ହେଇଛେ। ଉଷୁମ ପିଇଛେ ରେ ବୁଆ। ମୋର୍ ମାଏଝି ମତେ ଉଷୁମ ପିଇକରି ଗାଲି ଦଉଛେ। ଉଷୁମ ପିଇଛେ। ଆଚ୍ଛା, ଗୁଟିଏ କଥା, ଇସଲା ମୋର୍ ମାଏଝି କାଁ ପିଇଲା ଯେ ମତେ ରାନ୍ଧବାର୍ ଲାଗି କହୁଛେ? ଏ ମାଏଝି, ମତେ ଗୁଟେ କଥା କହ ତ ରେ। କହ। 57, 58 ଆର୍ 49 ଭିତରେ ବଡ଼ କିଏ? 57, 58, 49। ହଁ। କାର୍ ଘରର୍ କଥା କହୁଛ? ମୁଇଁ ନାଇଁ ଜାନି। ଇ ବୁଆ, ଇଟା ମୁଇଁ ଗଣିତ ପଚାରଲି କହୁଛେଁ। ଏ ଯେ ଛାଡ଼ ବେ। ଏ, ଯେ ତ ନାସ୍ତା ଟିକେ ମୁଇଁ ଖାଇଲି। ଏ ଘଏତା। ତୋର୍ ଲାଗି ବଢ଼ିଆ ନାସ୍ତା ରଖି ଦେଇଛେଁ। ଏ, ଶୁନ୍ ତ ବେ। ବନେ ତି ଲାଡ଼ ଗେଲ ହେଲୁନ। ହଁ। ମୁଇଁ ମଦ ଟିକେ ପିଇଯାଏଁ, କାଣା ଟିକେ ଆନ୍, ମୁଇଁ ଖାଏମି। ହଁ। ଆନବି? ଯା। ଇନୁ ଥିବୁ? ହଁ, ଇନୁ ଅଛେଁ। ଖସିରବୁ ନାଇଁ ଏକା। ଏ ବୁଆ, ମୋର୍ କନିଆ ଇଟା ବତଉছি, ଏରା ବତଉছি। ମୋର୍ କାଣା ଅଛି, ମୁଇଁ ଖାଇଲେ। କିଆ? ଗଧା ଭଇଁସିଆ। ମୁଇଁ ରାନ୍ଧମି ଯେ ତୁଇ ଖାଇବୁ? ହେଁ? ଗଧା ଭଇଁସିଆ। Oh, no, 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 no. ମାଂସ ଖାଇବୁ? ମାଂସ ଖାଇବୁ? Oh my God! ମାର 90, ଫୁଲ୍ ଗ୍ୟାରେଣ୍ଟି।